ରୁକୁସନା ଇଟା ନାଇଁ କେଁ, ସେ ଜିତ୍ LS କାକାକେ ଧରି କରି, ତାର୍ ଟିମ୍ କେ ଧରି କରି ନାଇଁ କେଁ, କ୍ୟାମେରାମ୍ୟାନ ବି ତାର୍ ନିଜର ବୋଲେ କ୍ଲୋଜ ଫ୍ରେଣ୍ଡ ସେ, ସେମାନେ ମିଶି କରି ଏନ୍ତି କରି କରି ଭିଡିଓ ଫିଡିଓ ବନେଇ କରି ନାଇଁ କେଁ ମୋର୍ ଛୁଆକେ ନାଇଁ କେଁ ମାରିଦେଲେ। ସେନେ ସାମିଲ ଅଛନ୍ ଦୁଇଟା ଡକ୍ଟର। ସେମାନକେ କାଁ କାଜେ ତମେ ଇନକ୍ୱାରି ନାଇଁ କରୁଛ? ଆରେ କମ ସେ କମ ଏତେ ଭାଇରାଲ ହେଲା ତାର୍ ଅଡିଓ, ତମେ କମ ସେ କମ ହେମାନେ ଧରତ, ହେମାନେ ନାଚି ଡେଗେଇ ବୁଲୁଛନ୍। ସେମାନେ ନାଚି ଡେଗେଇ ବୁଲୁଛନ୍, ପଇସା କମେଇ ବୁଲୁଛନ୍। ମୋର୍ ଛୁଆ ଯେ ମରି କରି ନେ କବ୍ରସ୍ଥାନ ନେ ଅଛେ, ଆଜି 6-7 ଦିନ ହେଇଗଲା, ମୁଇଁ କାନ୍ଦୁଛେଁ। ଆର୍ ମୋକେ ନାଇଁ କେନୁ ରାଜନୀତି କଲା ଏନ୍ତି ପୁଲିସ ବାଲେ, ଆମର୍ ଟାଉନ ଥାନାର ପୁଲିସ ବାଲେ ଆସିକରି ବୋଲୁଛନ୍ ଯେ ଧୀରେ ସେ ଆସିଛନ୍, ମୋର୍ ଘରକେ ବି ନାଇଁ ଆସି। ଯେନ୍ ଝିଅ ରିପୋର୍ଟିଂ କରିଛେ, ମିଛ୍ କଥା ନାଇଁ କହ, ତମର୍ ସାଙ୍ଗେ ହେଇପାରେ ଏନ୍ତି ହେଇଯିବା। ଦେଖ, ଭଗବାନ ଗୁଟେ ଉପର ବାଲା ଅଛେ, ମିଛ କଥା କାହିଁକି କହୁଛ? ତାର୍ ମା ନାଇଁ କେଁ କରବାକେ ନାଇଁ ଦେବାର୍, କାହିଁକି? ଆମେ ତ କହିଲୁ, SP ଆଜ୍ଞା ସାଙ୍ଗରେ ବି କଥା ହେଲୁ, ଆମର ସେ ଇଟା ବି ଥିବା, ମୋବାଇଲରେ ଅଡିଓ ଥିବା, କାହିଁକି ତମେ ମିଛ୍ କଥା କହି କରି ଭିଡିଓ ବନଉଛ? ଏନ୍ତି କରି ରିପୋର୍ଟିଂ କରବ ଆର୍ ତମେ ନାଇଁ କେଁ ଲୋକର ଦାନା ମାରବ, ଲୋକର ମୁଡ୍ ମାରବ। ଅନ୍ୟ ଲୋକ ତ ବନଉଛନ୍ ଯେ ଭଲ୍ କରି କହୁଛନ୍, ତମେ ଯେନ୍ଟା ନିୟମ ଅଛେ, ନିୟମ ହିସାବରେ କରୁଛନ୍। ମୋର୍ ରୁକସାନାର ଫ୍ରେଣ୍ଡ ମାନେ ସମସ୍ତେ ଅଛ, ଯେତେବେଲେ ମେଡିକାଲରେ ପଡଲା ବେଲେ ମୋର୍ ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ମୁଇଁ ଭିଡିଓ କଲିଂ ଟିକେ କରସି, ମୁଇଁ କିଛି ଗୁଟେ କହିସି ବଏଲାକେ ବି ସେନ ଡକ୍ଟର ମାନେ କିଛି ମୋବାଇଲ ଫୋବାଇଲ ପସାଇବାକେ ବି ନାଇଁ ଦଉଥାଇ। ମୋବାଇଲ କେ ସିକ୍ରେଟ ଭିଡିଓ କେନ୍ତା କରି କରିଛୁ ଆମେ ଜାନୁଛୁ। ଯେତେ ଆମର ଓଡ଼ିଶା ହଉ, ବାହାରେ ବି ହଉ, ଯେତେ ବି ତାର୍ ଫ୍ରେଣ୍ଡ ମାନେ ଅଛ ୟୁଟ୍ୟୁବ ରେ, ସବୁ ଲୋକ ଆମକେ ସପୋର୍ଟ କର, ଆର୍ ରୁକସାନାକେ ନ୍ୟାୟ ଦିଲାଅ। ଆର୍ ଯେନ୍ ଯେନ୍ ଇମାନଦାର ଯେନ୍ ଅଛନ୍ ରିପୋର୍ଟର ମାନେ, ସେମାନେ ମୋର୍ ରୁକସାନାକେ ନ୍ୟାୟ ଦିଲାଅ। ତମକେ କୋଟି କୋଟି ପ୍ରଣାମ କରୁଛେଁ। କିଛି ନାଇଁ ବୁଝି ନାଇଁ ସୁଝି କରି ଆମେ ନାଇଁ କହିଥାଇ କି ପୋଷ୍ଟମର୍ଟମ କରବ ବୋଲି କରି, ପୁଲିସ ମାନେ ଆମର୍ ଘରକେ ବି ନାଇଁ ଆସି କରି ଆମକେ ନାଇଁ କହି କରି କବ୍ରସ୍ଥାନ ଡାଇରେକ୍ଟ ଯାଇଥିଲେ ନା, କବ୍ରସ୍ଥାନର କାହାକେ ଜଣେଇଥିଲେ, କାହାକେ ବି ନାଇଁ ଜଣେଇ କରି ସେମାନେ ନାଇଁ କେଁ ଭିତରେ ପଶିଥିଲେ। ମୁଇଁ କବ୍ରସ୍ଥାନ ପ୍ରେସିଡେଣ୍ଟ କେ ପଚରେଲି, ତମେ ନାଇଁ ଡାକିଛ କାଁ ବଏଲାକେ ନାଇଁ ବଏଲେ, ତମର କିଛି ଅଧିକାର ନାଇଁ ନା ଯେ ମୋର୍ ଛୁଆର ଯେନ୍ ପୋଷ୍ଟମର୍ଟମ କରମୁ ବୋଲିକରି ଯେନ୍ ଭିତରେ ପଶୁଥିଲ, ବୋଲେ ତମେ ମାନେ ବି ଇ ଜାଗାରେ ଫସବ, ମକେ ନାଇଁ କହି କରି ଯେନ୍ ଯଉଛ ଯେ। ମୁଇଁ ଏତ୍କି କହୁଛେଁ, ମୋର୍ ଓଡ଼ିଶାର ଯେତେ ବି ଭାଇ ବହେନ୍ ଅଛ, ୟୁଟ୍ୟୁବର ହଉ, ରିପୋର୍ଟର ହଉ, ଇମାନଦାର ଲୋକ ସମସ୍ତେ ମୋର୍ ଛୁଆ ସାଙ୍ଗେ ନାଇଁ କେଁ ସାଥ ଦିଅ ମୋର୍ ଛୁଆର। ମୁଇଁ କେସ୍ କରବାକେ ଗଲି ଥାନାକେ, ଆମେ ତ କେସ୍ ଦେଇଛୁଁ, ସାରା ଜଗତ ଜାନଲା ରୁକୁସାନାର ବିଷୟନେ ମୋର୍ ଝିଅ କହିଛେ ବୋଲି କରି। ସେମାନକେ ତଦନ୍ତ କରବାର୍ କଥା। ଇ ପୋଷ୍ଟମର୍ଟମ କରମୁ ବୋଲି କରି ଆସଲେ ଯେ ମୁଇଁ ବୋଲୁଛେଁ, ଆମକେ ତ ଇନେ ନିଏ ନାଇଁ ମିଲେ, ଆମେ ତ ଜାନିଛୁ ଇନର୍ ପୁଲିସ ମାନେ କେନ୍ତା ବୋଲି କରି। କିଏ ବି ଝଗଡ଼ା ଝମଲା ଲାଗଲେ ଆମେ ଥାନାକେ ଗଲେ ଆମର୍ କଥା କିଏ ନାଇଁ ଶୁଣନ୍, ଇଟା ବୋଲି ନାଇଁ। ଆରୁ କାଲି ନାଇଁ କେଁ ଆମେ SP sir ସାଙ୍ଗେ ବି ଆମେ ଦେଇଥିଲୁ, ବାକି SP sir କେ ବି କହିଥିଲୁ କି ସାର୍, ଆର୍ ଆମେ ନାଇଁ କେଁ ପୋଷ୍ଟମର୍ଟମ ଏବେ ନାଇଁ କରୁ। ବଏଲାକେ ହଉ ଠିକ୍ ଅଛେ, ତମେ ଯଦି ନାଇଁ କର ବୋଲେ ତମେ ଲିଖି କରି କିଛି ଗୋଟେ ଦିଅ। ବଏଲାକେ ଆମେ ଲେଖା ଲୁଖି କଲୁ। ସନ୍ଧ୍ୟା ବେଲେ ଆସଲେ ଏତ୍କି ବେଲେ, ଆରୁ ଯେନ୍ ପୋଲିସ ମ୍ୟାମ୍ ମାନେ ଆସଲେ, ଆଜ୍ଞା ବି ଆସିଥିଲେ, ଆର୍ କହେଲେ ଯେ ହଉ ଠିକ୍ ଅଛେ, ତମେ ଲେଖି କରି ଦିଅ ତନେ ଯେ ଆମେ ନାଇଁ କରୁ ପୋଷ୍ଟମର୍ଟମ ବୋଲି କରି ବଏଲୁ। ହଁ ବଏଲୁ। ଆରୁ ମୋର୍ ଝିଅ ଯେତେବେଲେ ବସି କରି ଲେଖଲା ବେଲକେ ଏଟା ସେ ପୁଲିସ ମ୍ୟାଡମ ଗୁଟେ ସିକ୍ରେଟ ଭିଡିଓ ବନଉଛେ। ମୁଇଁ ଦେଖଲି, ଏଟା କାଁ ମଜାକ? ଆମେ ଗୁଟେ କାନ୍ଦୁଛୁ, ବୋବୁଛୁ, ଆମର୍ ଯେନ୍ ଜିନିଷ୍ କେ ତମେ ନାଇଁ ଶୁନି କରି, ତମେ ନାଇଁ କେନୁ ଯେନ୍ ସବୁତଟା ଛଡ଼ା ହେଇଛେ, ତାର୍ ନୁ ଆର୍ କେନ୍ ବଡ଼ ସବୁତ୍ ଅଛେ ଯେ ତମେ ନାଇଁ କେଁ ଆମକେ ଫର୍ଜରୀ କରିକିନା କାଗଜ ଗୁଟେ ଆନଲେ, ଆର୍ ସେ କାଗଜ ନେ ଲେଖା ପଢ଼ା କର ବୋଲି କରି ବାଟେ ସେମାନେ ଭିଡିଓ ବନଉଥିଲେ। ହେଥିର୍ ଲାଗି ମୁଇଁ ବି ନାଇଁ କେଁ ଭିଡିଓ ବନେଇଛେଁ ତାକର୍ଟା। ଆର୍ ସେମାନକେ କହିଲି, ଯଦି କୌଣସି ଜିନିଷ୍ ହେଲା ବୋଇଲେ ତମେ ଦାୟୀ ରହେବ ପୋଲିସ ବାଲେ ବଏଲି। ଆରୁ ଥାନା ଅଧିକାରୀ ବି ଥିଲେ, ଥାନା ଅଧିକାରୀ ବି ତାଙ୍କର୍ ବି ଫଟୋକେ ଘିଚିଛେଁ, ଭିଡିଓ ବନେଇଛେଁ। ଆଉ ହଉ ଠିକ୍ ଅଛେ, ପୋଷ୍ଟମର୍ଟମ ନାଇଁ କରୁ ବୋଲୁଛ ବୋଲେ ନାଇଁ କର ବଏଲେ ଆର୍ ପଲେଇଲେ। ଆଜି ତ ସକାଲେ ନାଇଁ କେନୁ ଆମକେ ନାଇଁ କହି ନାଇଁ ବୋଲି କରି କବ୍ରସ୍ଥାନକେ ଧୀରେ ସେ ଆଇଛନ୍, କେନ୍ କାରଣ ନୁ ଆଇଛ? ଆମେ ତ ନାଇଁ କରୁ ବୋଲି କରି ତମକେ ଦସ୍ତଖତ ଦେଲୁ ପରେ ତମେ କାଁ କାଗଜ ନାଇଁ କାଁ କାଗଜ ଆନଲ, ଧରେଇ ଦେଲ, ନାଇଁ ପଢ଼ିଥାଇ ଆମେ। ଆର୍ ସେ ପଢ଼ା ଲିଖା ନାଇଁ କରବାର୍ ମୁଇଁ ବି ଝିଅ ଟିକେ ନାଇଁ କେନୁ ଏନ୍ତା ହେଲେ ବିଲକୁଲ ଇଡ଼କି ଇଡ଼କି ଅକ୍ଷର ଟିକେ ନାଇଁ ଦେଖି ପାରବାର୍। ହେଲେ ସେ ତମେ ମାନେ କାଁ କାଜେ ମୋର୍ ଛୁଆର୍ ଡେଡ୍ ବଡି ନେ ତମେ ରାଜନୀତି କରୁଛ। ସେ ନିୟମ ହିସାବରେ ତମେ କରବ ବେଲେ ତମେ ମୋର୍ ଘରକେ ଆସବ ଭିଡିଓ ବନେଇବା ଲାଗି, ନେଲେ ତମର ବଲିଆ ବିକାଉ ରିପୋର୍ଟର ମନକେ ମକେ ଦରକାର ନାଇଁ ନା, ବିକାଉ ପୋଲିସ କେ ମକେ ଦରକାର ନାଇଁ ନା। ଇନ ମାଉସୀ, ରିପୋର୍ଟର ମାନଙ୍କର ବି ହାତ ଅଛେ ବୋଲି। ଥିବା ବୋଲି କରି ତ ଇମନେ ନାଇଁ କାନୁ ମିଛ କଥା କହୁଛନ୍। ଗୁଟେ ରିପୋର୍ଟର ଯେ ସେ ବିଚରା ବି ଥିଲା ତ ସେ ନିୟମର କଥା କହୁଛେ। ହେଁ? ମୁଇଁ ତ ମକେ ନାଇଁ କହି କରି ମାନେ ଖୁସ କରି କେନ୍ତା କରି ପୋଲିସ ବାଲେ ଆସଲେ କବରସ୍ଥାନ କେ? କାଏଁ କାରଣ ନେ ଆସଲେ? ମକେ ତ ରାତି ଲେଖେଇଲେ, ଦସ୍ତଖତ ଦେ ବଏଲେ, ଆମେ ଦସ୍ତଖତ ଦେଲୁ। ମୋର୍ ଝିଅ ଲେଖଲା ବେଲକେ ସେ ଲେଡିଜ ମ୍ୟାଡମ ନାଇଁ କେନୁ, ପୁଲସେନ ମ୍ୟାଡମ ଭିଡିଓ ବନଉଥିଲା କେ ମୁଇଁ ଦେଖଲି ଆର୍ ମୁଇଁ ଭିଡିଓ ବନେଇଛେ। ଇମନେ ନା କବରସ୍ଥାନର ଲୋକ୍ କେ କହିଛନ୍, ପ୍ରେସିଡେଣ୍ଟ ସେକ୍ରେଟାରୀ କେ, ନା ମକେ ମା କେ କହିଛନ୍। ନାଇଁ କହି କରି ତାକର ମନ ଇଚ୍ଛା ଧୀରେ ସେ ଭାଗି ଆଇଛନ୍ କବରସ୍ଥାନ କେ। ଯଦି କୌଣସି ଖୁଲା ଖୁଲି ହେଲା ବଲେ ଇନର ପ୍ରଶାସନ ପୁରା ଦାୟୀ ରହେବା, ପୁରା ପ୍ରଶାସନ। ଆର୍ ଆମର ଉପରେ ଯଦି କିଛି ହେଇଗଲା, ମାଇ ପିଲାର ଉପରେ, ବଲେ ଇନର ପ୍ରଶାସନ ପୁରା ଦାୟୀ ହେବା, ଇନର SP ଦାୟୀ ହେବା, ଆର୍ ଇନର ପୋଲିସ ବାଲେ ସବୁ ଦାୟୀ ହେବେ। କହି ଦଉଛେ ଆଗେ ସେ। ଯେନ୍ ତଦନ୍ତ କରବାର କଥା ତମେ ତଦନ୍ତ, ଯେନ୍ଟା କି ସେମାନକେ ଧର, ଏତେ ସଚୋଟ ଲୋକ ପୋଲିସ ଅଫିସର ବଲେ ହେଇଛ ବଲେ, ମୋର୍ ଛୁଆର ଜାଗା ନେ ନାଇଁ କେ, ତମର ଛୁଆ ବି ହେଇଥିଲେ କେନ୍ତା କରିଥିତ କହ? ମାଜିଷ୍ଟ୍ରେଟ ଆଜ୍ଞା ବି ଆସିଥିଲେ। ମୁଇଁ ତ ନାଇଁ କେ ରିସା ହେଲି, ମୋର୍ ତ ୟଙ୍ଗ ଟୁକିଲ ମରି ଯାଇଛେ, ମୋର୍ ଘରେ ରନ୍ଧା ନାଇଁ, ବଢା ନାଇଁ, ମୋର୍ ଘର ଚୁଇଲ ନାଇଁ ଜଲବାର। ମୁଇଁ କିଏ ଗୁଟେ ଆଇନ ଦେଲେ ବେଲେ ଖାଉଛେ, ନାଇଁ ହେଲେ ସାଙ୍ଗେ ରାତି ରହି ଯାଉଛୁ ଆମେ।